ସୁନ୍ଦରା ସୁନ୍ଦରୀ ମାନେ, ଜୁହାର। ମୁଇଁ ଝିଲି, ସବକେ ମୁଇଁ ସ୍ୱାଗତ କରୁଛେଁ ଆମର ଚ୍ୟାନେଲ ପ୍ରିୟଦୀପ ସମ୍ବଲପୁରୀ ଭ୍ଲଗ ଭିଡିଓରେ। ତ ଯାହାକେ ବି ଆମର ଚ୍ୟାନେଲକେ ଭିଜିଟ୍ କରବାର୍ ଲାଗି ମୌକା ମିଲିଛେ, ଯଦି ଆପଣମାନେ ଆମର ଭିଡିଓ ନାଇଁ ଦେଖବାର୍, ତ ସବୁ ଭିଡିଓ ଗୁଟେ ଗୁଟେ କରି ଦେଖି ପକାବ। ଆର୍ ଯଦି ଭିଡିଓ ଦେଖସ ଆର୍ ସବସ୍କ୍ରାଇବ୍ ନାଇଁ କରବାର୍, କାଣା ଦେଖୁଛ? ସବସ୍କ୍ରାଇବ୍ ଗୁଟେ ଜଲ୍ଦି କରି କରିଦିଅ ଆର୍ ଭିଡିଓକେ ଟିକେ ଦେଖ, ତାପରେ ଭଲ୍ ଲାଗଲେ ଗୁଟେ ଲାଇକ୍ କରବ, ନାହେଲେ ନାଇଁ କରବ। କାରଣ ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ଆମକେ ଟିକେ ଟିକେ ମୋଟିଭେଟ୍ କରସି ଆଗକେ ବଢ଼ବାର୍ ଲାଗି। ତ ଆଜ୍ କିନି ମୋର୍ ମନ୍ ବିଲକୁଲ ବି ଭଲ୍ ନାଇଁ ଲାଗବାର୍, ଆରୁ ମୋର୍ ମନ୍ ଭଲ୍ ନାଇଁ ଲାଗବାର୍ କେନ୍ଥି ଲାଗି ଜାନିଛନ୍? ମତେ କିନି ଆଜ୍ ଆମର୍ ନନୀକେ କାଁ ହେଲା ଯେ ବହୁତ ଟି ମିସ୍ ଲାଗୁଛେ। ସେ ଭିତରେ ଫେର୍ କମେଣ୍ଟ ଗୁଟେ ଗୁଟେ ଆସୁଛେ, ସାୟଦ୍ କିନି ଇନଷ୍ଟାଗ୍ରାମରେ ଫ୍ୟାନ୍ ଥିବେ କି ଦେଖୁଥିବେ ତାକର୍ ଲାଇଭ୍ ଆସବାରଟା, କାରଣ ଇନଷ୍ଟାରେ ଲାଇଭ୍ ଆଏସନ୍ ଆମର୍ ନନୀ କେବେ କେବେ ମନ୍ କଲେ। ତ ମତେ ପଚରାସନ୍, ତମର୍ ନନୀ ପ୍ରେଗନେଣ୍ଟ ଅଛନ୍ କେଁ, ଦେହ ଧରିଛନ୍ କେଁ ବୋଲିକରି। ତ ସାୟଦ୍ ହଁ ହେଇପାରେ, ଆରୁ ସାୟଦ୍ ଆମେ କିଛି ମାସ୍ ପରେ ଆଇ, ବେଇ, ଦଦା, ଦାଦି ଏସବୁ ସାୟଦ୍ ବନି ବି ପାରୁଁ। ତ ମତେ କିନି ଆଜ୍ ବହୁତ ଟି ମିସ୍ ଲାଗୁଥିଲା, କାରଣ ଯେବେ ବି ଜାଣା ବି ହେସି, ଗ୍ରହଣ ଧରୁ କି ଆମର୍ ଘରେ କିଛି ବି ବନା ହେଲେ, ପହେଲା କିନି ଆମର୍ ନନୀ କାଣା ବନଉଛ ମଝିଆ ମା, ଆଜ୍ କାଣା କରୁଛ ମଝିଆ ମା, ସକାଲ ପହେଲେ ଇଟାର୍ କଥା ସେଟାର୍ କଥା। କେନ୍ ଦିନ ମୁଇଁ ଶୁଇ ପଡ଼ମି ଲେଟ୍ ପତେ ବେଲେ, ଏ ଯେତ୍କି ହେଲା ଶୁଇଛ, ମଝିଆ ମା ଉଠ ନୁ, କଥା ଗୁଟେ କହେବାର୍ ଅଛେ। ମାନେ ଦୁନିଆର ଖବର କିନି ଆମର୍ ନନୀ ମତେ ସମାଚାର ବାଗି ଦଉଥିଲେ, ଆର୍ ଦୁନିଆର ହିସାବ କିତାବ ସବୁ ମୋର୍ ସାଙ୍ଗେ ସେୟାର କରୁଥିଲେ। ଗୁଟେ ଟାଇମ୍ ଥିଲା ବୋଲ ତ ନନୀ ମୁଇଁ ମାନେ ଭଲସେ ସଙ୍ଗନେ ହଉଥିନୁ। ଦେଖ, ମୋର୍ ନନ୍ଦ ଯେନ୍ ଭଏରୀ ନାଇଁ କେଁ, ମୋର୍ ମଝିଆ ଶ୍ୱଶୁର କଥା କରୁଛି, ସେ ଆର୍ ମୁଇଁ ପ୍ରାୟ ପ୍ରାୟ ସମାନ ଏଜ୍‌ର, ହେଁ। ତ ସେମାନେ ଯେତେବେଲେ ୟଙ୍ଗ ହେଇଥିଲେ ନା, ମୁଇଁ ବି ୟଙ୍ଗ ହେଇଥିଲି ନା, ମୁଇଁ ଯେତେବେଲେ ମୋର୍ ଶାଶ୍ ଘରକେ ଆସ୍ନି, ତ ସେତେବେଲେ ଆମେ ଦୁଇ ଲୋକ୍ ସଙ୍ଗ ହଉଥିନୁ। ତ ଆମର୍ କିନି ଦୁଇ ଲୋକର୍ ସୋଚ୍, ଚିନ୍ତାଧାରା, କଥା ଟିକେ ଅଲଗ୍ ପ୍ରକାର ଥିଲା। ଆମର୍ ନନୀ ପୁରା ଛୋଟ୍ ଥିଲେ, ଯେନ୍ତା କି ଆମର୍ ଆୟୁ ବାଗି, ହେଁ, 3 କି 4 ପଢୁଥିଲେ ସେତେବେଲେ, ମୁଇଁ ଯେତେବେଲେ ଆସ୍ନି। ତ ସେତେବେଲକେ ଆମର୍ ନନୀ ସାଙ୍ଗେ ଆମର୍ ଭଲ୍ ନାଇଁ ପଟୁଥିଲା। ତ କେନ୍ଥି ଲାଗି ନାଇଁ ପଟୁଥିଲା? କାରଣ ଇମାନେ ଛୋଟ୍ ଥିଲେ ଆର୍ ଇମାନେ ଆମର୍ କଥାକେ ସେମାନେ ବୁଝି ନାଇଁ ପାରବାର୍। ଆର୍ ସେଥିରେ କୁଚକିବେ, କାଣା କଥା ହେଲ, କାଣା କଥା ହେଲ, କାଣା କଥା ହେଲ? ତ ଆମେ ଫେର୍ ଇମାନକେ ସଙ୍ଗ ନାଇଁ କରୁଥିନୁ। ସଙ୍ଗ ଯଦି ହେବେ ବେଲେ କିନି ଇରିଟେଟ୍ ହେଇଯାଉଥିନୁ। ତ ଗୁଟେ ଟାଇମ୍ ଆସ୍ଲା, ସେମାନେ ବି ୟଙ୍ଗ ହେଲେ, ତାପରେ ଆମେ ସଙ୍ଗ ହେଲୁ, ଆମର୍ ଚିନ୍ତାଧାରା ମିଶଲା, ଆମର୍ କଥାବାର୍ତ୍ତା ମିଶଲା। ତ ସେମାନେ ଆମର୍ କଥା ବୁଝିପାରିଲେ, ଆମେ ତାକର୍ କଥା ବୁଝିପାରନୁ। ତାପରେ କିନି ଭଲ୍ ସାଙ୍ଗ ହେଇଗନୁ। ତ କାଁ କରବ, ଯାର୍ ସାଙ୍ଗେ ବେଶୀ କାଁ ହେଲା? ଆରୁ ଇତିହାସ ସାକ୍ଷୀ ଅଛେ, ଯଦି ଆମେ କାହାର୍ ସାଙ୍ଗେ ଭଲ୍ ସଙ୍ଗ ହଉଥିମୁ ଆର୍ ସେ ଲୋକଟା ଆମର୍ ସାଙ୍ଗୁ ଜଲ୍ଦି ହିଁ ସାଙ୍ଗ ଛଡ଼ା ହେଇଯାଏସୁଁ। ଆମେ ମୋର୍ ନନ୍ଦ ସାଙ୍ଗେ ବି ହେନ୍ତା ଦୁଇ ଲୋକ୍ କେତେ ବେଷ୍ଟ ଫ୍ରେଣ୍ଡ ଥିନୁ, ଦୁଇ ଲୋକ୍ ଚୁଞ୍ଚ ଲଡ଼ା ଲୁଡ଼ି ହେଇକରି ବୁଲୁଥିନୁ, ଇଆଡ଼େ ଯାଉଥିନୁ, ହିଆଡ଼େ ଯାଉଥିନୁ, ଇଟା କରିଥିନୁ, ହେଟା କରିଥିନୁ। ଆଜକା ଡେଟ୍‌ରେ ଆମେ ଦୁଇ ଲୋକକେ ଦୁଇ ଲୋକ୍ ଦେଖବାଟା ବି ବହୁତ ଦୂରର ସପନେ। ଗୁଟେ କଥା, ଆମେ ତ ନନୀ ବି ମତେ ନୁରସନ୍ ଆର୍ ମୁଇଁ ବି ନନୀକେ ନୁରସି, ଲେକିନ୍ ଆମେ ତାକର୍ ଘରକେ ଯାଇ ନାଇଁ ପାରୁଛୁଁ, ସେମାନେ ତ ଆମର୍ ଘରକେ ଆସି ହିଁ ନାଇଁ ପାରୁଛନ୍। ତାକର୍ ନନୀର୍ ମା ବାପା ଯାଇକରି ଘେ ଦେଖିକରି ଆସଛନ୍, ଲେକିନ୍ ଆମେ ଆମର୍ ଦେବ୍ ବାବୁ ଜାନୁଛନ୍ ତ ଫିର୍ ନେଇକରି ଗଲେ ତ ଫିର୍ ଆମେ ଯାଇକରି ଦେଖିକରି ଘେ ଆସ୍ତୁଁ ଫିର୍। ଲେକିନ୍ ଘାଏ ଘାଏ କିନି ବହୁତ ମିସ୍ ଲାଗ୍ସି। ଆରୁ ସେ ସଙ୍ଗ ହେଇକରି ଯେତେବେଲେ ଆମେ ରୋଡ୍ ବାଟେ ଚାଲି ଯାଉଥିନୁ କି ମନ୍ଦିର୍ ଇଚ୍ଛା କଲେ ପଲେଇ ଯାଉଥିନୁ, ଗୁଟେ ସାଙ୍ଗ ଯଦି କିନି ତମର୍ ସୋଚ୍‌କେ ସେ ବୁଝି ପାରୁଥିବା, ସେଟାର୍ ସୋଚ୍‌କେ ତମେ ବୁଝି ପାରୁଥିବ କିନି କାହିଁ ଗୁଟେ ଯିବ, ତ କିଛି ଗୁଟେ ଜିନିଷ୍‌ର ଏକ୍ସାଇଟମେଣ୍ଟ ଥିସି। ଆରୁ ଏବେ ଦେଖ, ଆମର୍ ବେଙ୍ଗଟି ଅଛନ୍, ଜବରଦସ୍ତିକେ ମୁଇଁ ସଙ୍ଗ ସିନା ହେସି, ଲେକିନ୍ ସେମାନେ ମୋର୍ ଏଜ୍‌ର ନାଇଁ, ସେ ତ ମୋର୍ ପିଲାର ଏଜ୍‌ର। ଆରୁ ଦୁଇ ଲୋକ୍ ପ୍ରାୟ ପ୍ରାୟ ବର୍ଷେ 1.5 ବର୍ଷ ଛୋଟ୍ ବଡ଼୍, ତ ଦୁଇ ଲୋକ୍ ସମାନ ହିଁ ଏଜ୍‌ର। ତ ସେମାନେ ମୋର୍ କଥା କିଛି ବୁଝି ନାଇଁ ପାରନ୍, ନା ମୁଇଁ ସେମାନଙ୍କର ସାଙ୍ଗେ କିଛି ସେୟାର ବି ନାଇଁ କରିପାରେ। ଆର୍ ସାଙ୍ଗ ଗୁଟେ ଏନ୍ତା ଥିବାର୍ ଅଛି ଯେ କିନି ଯାହାର୍ ନିକେ ତମେ ସବୁ କିଛି ସେୟାର କରିପାରୁଥିବ। ଆରୁ ମୋର୍ ନନ୍ଦ ଆରୁ ମୋର୍ ଝିଆରୀ ମୋର୍ ଲାଗି ସାୟଦ୍ ସେ ଜିନିଷ୍ଟେ ଥିଲେ। ଆରୁ ଇଛନ୍ ତ ଆମର୍ ବେଙ୍ଗଟି ୟଙ୍ଗ ନାଇଁ ହୁଅନ୍ ନା ଯେ ମୋର୍ କଥା ବୁଝିପାରବେ କି ମୋର୍ କିଛି କଥା ତାକର୍ ନିକେ ସେୟାର ବି କରି ନାଇଁ ପାରେ। ନାଇଁ ହେଲେ ଆଗ ଯଦି ମନ୍ ଖରାପ୍ ଥିବା ନନୀ ନିକେ କି ମୋର୍ ନନ୍ଦ ନିକେ କଥା ହେମି, ଯେତେବେଲେ ଘରେ ଥିଲେ, ମାନେ ଫୋନ୍‌ର କଥା ଗୁଟେ ଅଲଗା କଥା ଥିସି ଆରୁ ସାମ୍ନାରେ ଗୁଟେ ଅଲଗା କଥା ଥିସି। ହଁ, ତ ଦୁଇ ଲୋକକେ ଦୁଇ ଆମେ ସେୟାର କରୁଥିନୁ, ଟିକେ ମନ୍ ହାଲକା ହେଇଯାଉଥିଲା। ଲେକିନ୍ ଏବେ କାଏଁ କରବ କହ? ତ ସେତେବେଲେ କେତେ ସାରା ଯଦି ଆମେ ଏତେ ଏକ୍ସାଇଟମେଣ୍ଟ କିନି, ମାନେ କାହିଁ ଗୁଟେ ଯିମୁ ବେଲେ ବି ବହୁତ ଟେ ଖୁସି ଲାଗୁଥିଲା, ଆମେ ମନ୍‌କେ ମନ୍ ଭାଗି ଯାଉଥିନୁ। ଆରୁ ଲେକିନ୍ ମନ୍ ତ ବହୁତ ଥିସି ଆରୁ ନୁରା ବି ବହୁତ ଲାଗ୍ସି, ଲେକିନ୍ ତାକର୍ ଶାଶ୍ ଘର୍ ତ ଯିବାକେ ପଡ଼ବା। ଆରୁ ଦୁନିଆରେ ତ ସବୁ ଟୁକେଲ୍‌କେ ଶାଶ୍ ଘର୍‌କେ ଯିବାକେ ହିଁ ପଡ଼୍ସି, ନାଇଁ କେଁ? ତାକର୍ ବି ସେନ କେନ୍ ସାଙ୍ଗଟେ ବନି ଯାଇଥିବା ନା ଏତ୍କି ଦିନ୍ ତକ୍। ମିସ୍ ଲାଗ୍ସି। ଏଜ୍ କିନି ମତେ ଯିବାର ଥିଲା ସିନାପାଲି ବ୍ୟାଙ୍କ। କିଆ କରବ, ଲୋନ୍ ଖାଇଛୁଁ ବେଲକେ ତ ସେଟା ସୁଝବାର୍ ଲାଗି ବି ପଡ଼ବା। ଆରୁ ଦୁନିଆରେ କିନି 90% ମହିଳା ଲୋନ୍ ଖାଇଥିବେ। ଆର୍ ଇ ଯେନ୍ ଆଗ ତ ଯାହା ପ୍ରାଇଭେଟ୍ ଗ୍ରୁପ୍ ମାନେ ଥିଲା, ଏବେ ତ ଗଭର୍ନମେଣ୍ଟ ବି ଲୋନ୍ ଦଉଛି, ଲାଖ୍ ଲାଖ୍ ବାଟେ ଯେତେବେଲେ ଦଉଛି କିନି, ଲୋକ୍ ଆର୍ ଲୋଭ୍ ସମ୍ଭାଲି ପାରୁଛନ୍। ଯା 2-4 ବରଷକ ଛୁଟମି ପଛେ ଆଗେ ମୁଇଁ ଶାଢ଼ୀ ଗୁଟେ ସମ୍ବଲପୁରୀଟା ଖାସ୍ ଡବଲ ଧଡ଼ି, ସବଟା ଡିଜାଇନ୍, ମାଛ୍ ଧଡ଼ି ଥିବା, ମୟୂର ଧଡ଼ି ଥିବା, ଗୁଟେ ଘିନିକରି ପହଲା ଝଟେ କର ଚକ୍ ଚକେ କର ପିନ୍ଧସି। ପଛେ 3 ବରଷକ ଛୁଟୁଥିମି ପଛେ। ଏ ଜିନିଷଟା କାହାର ମନରେ ଆସିଛେ, ମତେ ଲେଖିଦିଅ ଜଲ୍ଦି ଜଲ୍ଦି କରି। ସତ୍ କହୁଛେଁ ଇ କଥାଟା। ଲେକିନ୍ ମୁଇଁ ହେନ୍ତା ନାଇଁ କରେଁ, ମୁଇଁ ଶାଢ଼ୀରେ ବିଲକୁଲ ଖର୍ଚ୍ଚା ନାଇଁ କରେଁ। ମୋର୍ ଯେତେ ହେସିୟତ ମୁଇଁ ସେ ହିସାବରେ ଖର୍ଚ୍ଚା କରସି, କାରଣ ମୋର୍ ନିଜର ବି ଖର୍ଚ୍ଚା ବହୁତ ଅଛେ। ହାୟ, କେନ୍ତା ସୁଝମୁ ପଇସା, ହେ ଜିନିଷଟା ନାଇଁ ଭାବିକରି ଯେନ୍ ଶାଢ଼ୀ, କପଡ଼ା, ଲତା, ସୁନା, ରୂପା, ତାପରେ ନୂଆଖାଇରେ ବାସି, ତିଆସି, ଚଉରାସି, ପଞ୍ଚାସି, ଯାହା ଯାହା ମାନବାର୍ କଥା ମାନି ଯେନ୍ ପକାସନ୍। ପଛେ କୁଥି ହେତେଲ୍, କୁଥି ହେତେଲ୍, କୁଥି ହେତେଲ୍ ପଇସା ଭରସନ୍, ଜାନିଛ? କିଛି ଲୋକର୍ କଥା ବୋଲେ ତ, ସବକର୍ କଥା ନାଇଁ କହବାର୍। ଆଜ୍ ଯିବାର୍ ଥିଲା, ଲେକିନ୍ ପଇସା ହେ ନାଇଁ ହଉଛି। ତ କାହାର ଗୁଟେ କର ହେଲେ କାହାର ଗୁଟେ କର ନାଇଁ। ତ ହେଇ ଚକରରେ ଆଜ୍ ନାଇଁ ଯାଇପାରି। 2 ଦିନ ପରେ ଆୟୁର ବର୍ଥଡେ ଅଛି, 2 ଦିନ ପରେ। पता नहीं क्या करेंगे। ଏଥର କିନି ମୋର୍ ଆୟୁ କହୁଛେ ଯେ ଆମେ ବର୍ଥଡେ ନି ମନଉ ଆରୁ ମାଣିକେଶ୍ୱରୀ ଯାତ୍ରା, ଛତର ଯାତ୍ରା ଦେଖି ଯିମୁ। ଆର୍ ସେ ଆଡ଼ୁ ସେ ଯିବା ପରେ, କାଁ ପାର୍କ କହେସନ୍ ହେଟା, ଭାଗୀରଥି ପାର୍କ ସେନ ଯିବା। ଆରୁ ବର୍ଥଡେ ନି ମାନୁ ନା କେନୁ, କାରଣ ବର୍ଥଡେ ମାନଲେ ବି ଟଙ୍କା 1500 ଖର୍ଚ୍ଚା ହେଇ ହି ଯାଏସି। ପିଲାଟା ମୋର୍ ଉପରେ ଯାଉଛେ ବୋଲେ। ତୋର ଅଂଶିକାର ବର୍ଥଡେ ବି ନି ମାନୁ। ସେନ ବିରିୟାନୀ ଖାଏବା, ସେ ଭାଗୀରଥି ପାର୍କ ଯିବା, ସେନ ଛତର ଯାତ୍ରା ଦେଖବା, ମାଣିକେଶ୍ୱରୀ ଦର୍ଶନ କରବା, ତାର ବର୍ଥଡେ ସେନ ହିଁ ସଫଲ ହେବା। ଏଇଟା ମୋର୍ ପିଲା କଥା ଏ। ଫିର୍ ବି ମୁଇଁ ଭାବୁଛେଁ, ତାର୍ ଲାଗି ଛୋଟିଆଟେ କେକ୍ ଗୁଟେ ବି ଆନିଦେମି, କିଛି ନାଇଁ ହେଲେ ପେଷ୍ଟ୍ରି ଗୁଟେ ବି ଆନିଦେମି, କାରଣ ମୋର୍ ମନକେ ଶାନ୍ତି ଲାଗ୍ବା। ଘରେ ଘରେ ପଛେ ସେଲିବ୍ରେଟ୍ କରମୁ, କାହାକେ ନାଇଁ ପଛେ ଡାକୁ, ତାର୍ ସାଙ୍ଗ ସାଥୀ ବୁଆ ମା କାହାକେ ନାଇଁ ପଛେ ଡାକୁ, ଲେକିନ୍ ମନ୍ ଭିତରେ ମୋର୍ ହେନ୍ତା ଟିକେ ଅଛି, କାରଣ ମୋର୍ ଛୁଆର୍ ବି ସେ କହୁଛେ ସିନା, ଲେକିନ୍ ତାର୍ ମନ୍ ଭିତରେ ଗୁଟେ ପ୍ରକାର ଥିବା। ତମେ ବିଶ୍ୱାସ ନାଇଁ କରବ, ମୋର୍ ବର୍ଥଡେ କିନି ମୁଇଁ ଆୟୁ ହେଲା ପରେ ଯେତେବେଲେ ମୋର୍ ସାର୍ଟିଫିକେଟ୍ ଆନିଗନି, ହେତେବେଲେ ମୁଇଁ ଜାନ୍ନି ସେପ୍ଟେମ୍ବର 27 ତାରିଖରେ ମୁଇଁ ଜନମ୍ ହେଇଥିନି ବୋଲିକରି। ଲେକିନ୍ ମୁଇଁ ଜାନ୍ସି ଯେ ଅକ୍ଟୋବର 27ରେ ମୁଇଁ ଜନମ୍ ହେଇଛେଁ ବୋଲିକରି। ମାନେ କାରଣ ଆମର୍ ବର୍ଥଡେ ହିଁ ମନା ନାଇଁ ହଉଥିଲା, ଆମର୍ ବୁଆ ମା କେବେ ମନଉ ହିଁ ନାଇଁ ଥିଲେ, ତ ମୁଇଁ ଜାନ୍ମୁ କେନ୍ ଆଡ଼ୁ? ଏବେ ଯେ ଛୁଆମାନକେ ବର୍ଥଡେ ମନା ହ, ଇଟା କର, ହେଟା କର, ଇଟା କର, ସେଟା କର, ସେଟା କର। କାରଣ ଆମେ ଆମର୍ ଛୁଆମାନଙ୍କର ଶଖ ପୁରା ନାଇଁ କରବାର୍, ଆମେ ଆମର୍ ଶଖ ପୁରା କରୁଛୁଁ ସେ ଜିନିଷଟା ଏ। କାରଣ ଆମକେ ଯେନ୍ ଜିନିଷଟା ନାଇଁ ମିଲି, ଆମେ ସେମାନଙ୍କର ଖୁସିରେ ଆମର୍ ସେ ଖୁସିଟା ଆମେ ଖୁସସୁଁ। ସତ୍ କଥା କି ନି? ଲେଖିଦିଅ ଘାଏ। ଆୟୁର ବର୍ଥଡେ ଅଛେ, ତ ସେଥିର୍ ଲାଗି କିନି ଇଟା ଚକୋଲେଟ୍ ଆନିଛେ ତାର୍ ସ୍କୁଲରେ ବାଟବାର ଲାଗି। ତ ପୁରା ପ୍ୟାକେଟ୍ ଭରକେ ହେନା ଲେଖା ହେଇଥିବା କେତେ ଟଙ୍କା ଯେ, ଦେଖି ଦେ। ଚକା ମାରି କର ବସ୍। ଏକ, ଦୁଇ, ଏକ, ଦୁଇ। ହେ ଗନବା ନା, ତୁଇ ନାଇଁ ଗନ। ଏକ, ଦୁଇ, ତିନି। ଦୁଇ ଲୋକ ଗନଲେ ଫେର ବହଣି ଯିବା। ଚାରି, ପାଞ୍ଚ, ଛଅ, ସାତ, ଆଠ, ନଅ, 10, 11। ବାହାରେ ପୁରା ଧୁମଧାମ ବର୍ଷା, ଆର୍ ଇଟା ଖାଲି ପଲ୍ସ। 15, 16, 17, 18, 19, 20, 21, 22, 23, 24, 25, 26, 27, 28, 29, 30, 31, 32, 33, 28। ହେଟା 27 ହେଲା, ଇଛନ୍ 28। 28, 29, 30, 31, 32, 33, 34, 35, 37। 36 ରେ। 36, 37, 38, 39, 40, 41, 42, 43, 44, 45, 46, 47, 48, 49, 50। ଇଟା କିନି ଆୟୁର ବର୍ଥଡେ ଅଛେ, 10 ତାରିଖ, ସେପ୍ଟେମ୍ବର 10, ଯେନ୍ ଦିନ ଆମର ପୁତ୍ରମଣି ଜନମ ହେଇଥିଲା, ଆରୁ ଯେନ୍ ଦିନ ମତେ ଇ ଗାଁରେ 11 ବର୍ଷ ପୁରଲା। ତ ଇ ବର୍ଷ କିନି ଆୟୁର ବର୍ଥଡେ ନି ମାନୁ ନା ବୋଲିକରି, ଆର୍ ଅଂଶିକାର ବର୍ଥଡେ ବି ନି ମାନୁ, ଆର୍ ଅଂଶିକାର, ଆର୍ କେକ୍ କଟାକୁଟି କିଛି ନାଇଁ କରୁଁ, କାରଣ କିନି ଆୟୁ ଆର୍ ଅଂଶିକାର ବର୍ଥଡେର ପଇସା ବଚେଇ କରି ମୁଇଁ ନେମି ବୁଲେଇ ଭାଗୀରଥି ପାର୍କ, ହେଥିର୍ ଲାଗି। ସେଟା ଗୁଟେ ଡବା ଆନିଛି ଚକୋଲେଟ୍, ତାର୍ ସ୍କୁଲରେ ସବକେ ଦେବା କେନୁ। ସବକେ ଦେବା, ସ୍କୁଲ ସାରା ଲୋକକେ ଦେବା। ଏମା, କେତେ ଭଲ? ଡବା ରଙ୍ଗେ। ଦେଖ ନେ। 80, 81, 82। ଛୁଆମାନଙ୍କର ବର୍ଥଡେ ଆଜକାଲ କିନି ଏତେ ମେହେଙ୍ଗା ପଡୁଛେ, ମେହେଙ୍ଗା ମେହେଙ୍ଗା ପିଲା ଛୁଆ ପାଇକରି କାଣା କହେମି ଆରୁ। ଫେର୍ ତମର ସ୍କୁଲରେ ବି ଦେବା କଥା ନ, ଇଟା ବର୍ଥଡେ ଲାଗି ଦେଖୁଛ। ଇଟା ଗୁଟେ ଡବା ପୁରା, ତାର୍ ସାଙ୍ଗେ ଡବା ଗୁଟେ ବି ଆମକେ ମିଲଲା ଫ୍ରି। ଏମା, କାଞ୍ଚା ମ୍ୟାଙ୍ଗୋ ଆନବି କେ ବୋଲଥିଲି, ପଛେ ରଖିଦେଇଛି, ମୋର୍ ଲାଗି ଆନବି। ତୁଇ ତ ପଲ୍ସ ବୋଲଥିଲୁ ପରେ। କାଞ୍ଚା ମ୍ୟାଙ୍ଗୋ ଆନବେ ବୋଲି ଜାନଥିଲି କହି। କାଞ୍ଚା ମ୍ୟାଙ୍ଗୋ, ହଁ, ସେଟା ଗୁଟେ ବି, ସେଟା 8 ଟଙ୍କା ନେସି, ଟଙ୍କାଟେ ନେସି। ଟଙ୍କାଟେ। ବାଗୋ, ଛୁଆମାନଙ୍କର ବର୍ଥଡେ ଏତେ ମେହେଙ୍ଗା ମେହେଙ୍ଗା ପିଲା ଛୁଆ କିଏ ବୋଲି କହୁଛେ। ତୁଇ ତୁ ପଥି ଗୋ ମା, ଯେତେବେଲେ ଭିଡିଓ ଟିକେ କଲେ ଖାଲି ମା, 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 ସେ ମାର ଆଗେ କିଛି ନାଇଁ ଥାଏ। 400 ଥର ପଚରାଲା ନା ଯେ ଆମର ବାଟେ ବି ଦେବେ, ଆମର ସ୍କୁଲ ବାଟେ ବି ଦେବେ, ତମର ସ୍କୁଲ ତି ହିଁ ଦେବା। ସୁନେଲି ଫୁଲ ଚମକେ। ହଁ, ତ ମୁଇଁ କାଁ କରମି ହେତି? ବାହାରେ ଝିପି ଝିପି ହଉଛେ ବର୍ଷା, ଆର୍ ଭିଡିଓଟା କର୍ମା କାଲକେ କଣ୍ଟିନ୍ୟୁ, କାରଣ ଆଜ୍ ଆର୍ ମୁଇଁ କିଛି ଭିଡିଓ ନି ବନାବାର୍। ହେଟା ହେନ ରଖବାଟା କେଁ? ହେ ବାଲ୍ଟି ହେନ ରଖସୁଁ କେଁ ଯେ? ଚାଲ୍ ନେ ରଖ। ତିନ୍ ତ ଗନମି, ଚାଲ୍ ନେ ରଖ। One, two, three. ରାନ୍ଧବାର୍ ଆଗରୁ କିନି ଲାଇଟ୍ ଗଲା, ବର୍ଷା ହେଲା ଯେ ଏବେ ଜଷ୍ଟ କିନି ଆମେ ଖାଇ ପିଇ ସାରଲୁ, ପୂଜା ବଣ୍ଠା କରି ସାରନି କି ସେ ବର୍ଷା ଛାଡ଼ଲା ଆର୍ ଲାଇଟ୍ ଫିର୍ ଆସଲା, ଦେଖୁଛ କିନି। ତ କାଲି ସକାଲେ ଭେଟ୍ ପଡୁଛେ ଫିର୍ ଗୁଟେ ଭିଡିଓକେ ହିଁ କଣ୍ଟିନ୍ୟୁ କରମି, କାରଣ ମୁଇଁ ତ ଆଜ୍ କିଛି ଭିଡିଓ ହିଁ ନାଇଁ ବନାବାର୍, ଦିନ ଭର ତ ଖାଲି ମୁହଁ ଫଟକେ ହିଁ କି ଶୁଇଛେଁ। ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ତ ଗାଧେଇ ବୁଡ଼ି କରି ଆସନି, ଥୋପଡ଼ା ଟିକେ ଚମକେ ପକାନି, ହାଲକା ଟିକେ ଲିପଷ୍ଟିକ୍, ଛୋଟିଆ ଟିକେ ଟିକା, ଆର୍ ଜଷ୍ଟ ଟିକେ ସିନ୍ଦୁର ଲଗେଇ କରି ତାପରେ ମୁଇଁ ଖୁସଖୁସ ଖୁସଖୁସ ପଲେଇ ଆସନି ଆମର ଫେଭରେଟ୍ ବାଲା ରନ୍ଧା ଘରକେ। ସେନ ନାଚି ଡେଗି ହସି ଖେଲି କରି ମୁଇଁ ଗ୍ୟାସ୍କେ ସଫା କରମି। ତ ଇଟାକେ ପ୍ୟାର୍ ସେ ତ ସଫା କରା ନାଇଁ ଯାଏ, ତ ସେଥିର୍ ଲାଗି କିନି ମୁଇଁ ଦାଁତ୍ରି ଗୁଟେ ବ୍ରସ୍ ଆନିକରି ଇଟାକେ ରେତି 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 ସଫା କରମି। ଆର୍ କପଡ଼ାରେ ଯେତେ ସଫା କଲେ ତ ଯାଏ ନାଇଁ, ଚାଣେ ତ ଯାଏ ନାଇଁ, ବିଶ୍ୱାସ କରବେ। ଆର୍ ଡେଲି ଡେଲି ଯେନ୍ ଚିକେନ୍ ରନ୍ଧା ନାଇଁ କେଁ, ବିଶ୍ୱାସ କରନ୍, ମତେ ଏତ୍କି ଇରିଟେଟ୍ ଲାଗଲା ନା ଯେ ଦୁନିଆରୁ କିନି ମୁଇଁ ଚିକେନ୍ ହିଁ ବ୍ୟାନ୍ କରିଦେତି। ଡେଲି ଡେଲି ଚିକେନ୍ ରାନ୍ଧି ରାନ୍ଧି କିନି ମୋର୍ ମୁଡ୍ ଏତେ ଖରାପ। ଡେଲି ଡେଲି ଗ୍ୟାସ୍କେ ପୁଛବ, ଡେଲି ଡେଲି ମାର୍ବଲକେ ପୁଛବ, ହର୍ ରୋଜ୍ର ଇଟା ଗୁଟେ ଝଞ୍ଝଟ୍ ହେଇଗଲା ନା ଜାନୁଛ। ତ ରାତି ଯଦି ଚିକେନ୍ ରାନ୍ଧିଛ ତ ମସଲା ଛିଟକି ଥିବା, ତେଲ୍ ଛିଟକି ଥିବା, ନାଇଁ ପୁଛବାର୍ ତକ୍ ତ ହୁଏ ନାଇଁ। ତାପରେ ଫେର୍ ପୁଛା ପୁଛି କରିଦେଲି, ତାପରେ ବନ୍ଧା ବୁନ୍ଧି କରିଦେଲି। ଇ ଟାଇମ୍ରେ ଆସିକରି ମୋର୍ ଅଂଶିକା କହିଛେ ଯେ ମତେ କିନି ଆଜ୍ ଚାହା ନାସ୍ତାରେ କାଣା ବନାବୁ? ତ ସେଟାର୍ ମନ୍ ଅଛେ ସୁଜି ଖାଏବାର୍, ସିଲବାର୍ ସୁଜି ନାଇଁ, ସେ ଖାଏବାର୍ ସୁଜି। ଆପଣମାନେ ସୁଜି କହେସନ୍ କି ରବା କହେସନ୍ ଯେ ହେଇଟା। ତ ସେଟା ବନାବାର୍ ଅଛି ଆଜ୍ ମତେ କିସମିସ୍ ଡାଲି କରି। ଅଂଶିକାକେ କିନି ବହୁତ ପସନ୍ଦ, ସାଙ୍ଗେ ଆୟୁକେ ବି ପସନ୍ଦ। ତ ମୋର୍ ଖୁସି କା ପିଟାରା ଆନିକରି ଆସି ସାରଲି ନା, ଆର୍ ସେ ପିଟାରା ଭିତରୁ ବାହାରିସି ବହୁତ ସାରା ଜିନିଷ୍ ଖାଏବାର୍ଟା। ତ ଇଟା ହଉଛେ ଗ୍ୟାସ୍ର ସରତାଜ। ଗ୍ୟାସ୍କେ ତ ସରଫ ଦେଇକରି ପୁଛଲି, ଲେକିନ୍ ଇଟା ସରତାଜକେ ତ ମୁଇଁ ହେନ୍ତା ହେନ୍ତା ପୁଛି ଦେଇଥିନି, ହେଥିର୍ ଲାଗି ନାକ୍ ଟିକେ ମୋର୍ ଚଘି ଯାଇଛି। ବସ୍, ଏଇଟା ଗୁଟେ କଥା ଆର୍ କାଣା ତାହେଲେ। ତ ଚାଲନ୍ ଫେର୍ ବନାମା। କିସମିସ୍, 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 କିସମିସ୍। ଦିଟା ଦେଲି, ଗୁଟେ ଉଗଲା। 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 ତୁଇ ଗୁଟେ ବଇଲୁ ନା ବାବୁ, ଦୁଇଟା ଭାଗି ଗଲା ବାବୁ। ଆନକି ନା ଓଟା। କିସମିସ୍ ରଖମି। ଆମର ଅଂଶିକାର ଫେଭରେଟ୍ ଗିନା, ଇଥି ସେ ଖାଇବା, ଇଥି ସେ ଚାହା ପିଇବା, ଇଥି ସେ ସବୁ କରବା। ଆର୍ ଆମର ଅଂଶିକା ଇଟା ହିଁ ଗୁଟେ ଦିଶସି। ବିଲକୁଲ ନାଇଁ। ସକାଲୁ ସକାଲୁ ମୁଇଁ ମୋବାଇଲ ବିଲକୁଲ ନାଇଁ ଦିଏ, ଜାନୁଛୁ କି ନି? କାଲି ଗୁଟେ ପାଲା ଦେଖବା ନି ଦେଖଲା। सर पकड़ के खड़ा है आशिक, रूठना टूटना जाने ना। ଯେନ୍ ତୁଡ଼େ ମୁଇଁ ଦାଁତ କାନ୍ ଚାବି କରି ବୁତଲର ଢକନକେ ହିଟାଲି, ତେଲ୍ ବି କହେଲା ମତେ ଆର୍ ରଖବାର୍ ନାଇଁ ନା ବୁତଲ ଭିତରେ, ମୁଇଁ କିନି ସିଧା ଗରମ ଗରମ କଢ଼େଇରେ ଯିମି। ଆର୍ ସେନ କିନି ସୁଜିକେ ଝପେଇ ଦେଇକରି ମୁଇଁ ଭାଜି ଦେଲି, ସିଧା ଲାଲ୍ କରି ଭାଜି ଦେମି ଇଟାକେ, ଜାନିଛ କିନି। ଆମର ଘରେ ପୁରା କିସମିସ୍ ରେ ଭଲି ଥିଲେ। ଆମେ ତ ସବୁବେଲେ ଖାଉଥିତୁ। ଆସେ ହୃଦୟକୁ ଜାଲି ମୋର ମିଠା ମିଠା ନିଆସେ। ରୁଧିର ଖୁବ୍ ଅଁଟା ସୁତି। ଘାଁଟୋ, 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 ଘାଁଟୋ। ସୁଜି ଯେହେତୁ ଘାଁଟୁଛେଁ, ଉକମା ଟାଇପର ତ ନାଇଁ ବନା ହେ, ମୁଇଁ ଖିରି ଟାଇପର ବନାମି। ସେଥିର୍ ଲାଗି ଚିନିକେ ପହେଲାରୁ ହିଁ ମୁଇଁ ଦେଇଦେସି, ମତେ ଭଲ୍ ଲାଗ୍ସି ବୋଲ ତ। ହେନ୍ତା ନେ ସେ ଚିନିକେ ଆଗେ ଦେଲେ ବି ମିଠା ଲାଗ୍ବା, ପଛେ ଦେଲେ ବି ମିଠା ଲାଗ୍ବା, ଯେନ୍ ଆଡ଼ୁ ଦେଲେ ବି ମିଠା ଲାଗ୍ବା, ଲେକିନ୍ ମତେ ଭଲ୍ ଲାଗ୍ସି। ଆର୍ ମତେ ଭଲ୍ ଲାଗ୍ଲା ବାକି କାମ୍ ହିଁ କର୍ମି। ତାପରେ ସେନ ଟେଷ୍ଟି ଟେଷ୍ଟି କିସମିସ୍ ଦେଇଦେନି। କିସମିସ୍ ଦେଇ ସାରଲା ପରେ କିନି ମୁଇଁ ଚାଲଲି ପାଏନ୍ ଟିକେ ଆନବାର୍ ଲାଗି। ଚୁଆଁ ସାଲ୍କେ ବାବୁ ଭୈୟା। ତ ଚାଲନ୍ ଫିର୍ ଯିମା, ଚାଲ ଫେର୍ ପାଏନ୍ ଆନିକରି ଆସି ସାରଲା ପରେ ଇନ ଦେଖଲି ଯେ ପୁରା ମସ୍ତ ଡବକି କରି ପୁରା ଗାଢ଼ା ଗାଢ଼ା ହେଇ ସାରିଛେ। ତ ଖାଏବାର୍ ଲାଗି ମୋର୍ ମନଟା ଟୁକ୍ ଟୁକେ ଗଲାନା। ତ ଚାଲନ୍ ଖାଏମା ଫେର୍। ଟେଷ୍ଟି ଟେଷ୍ଟି ସୁଜି ହଲୱା କେନ୍ ଖାଏବ? ଏକ୍ଚୁଆଲି ଖିରି ବନେଇଥିନି, ହଲୱା ବନି ଯାଇଛେ। ଯେନ୍ ଖାଏବାର୍ ଥିଲେ କିନି ଅଂଶିକା, ପାଉଡର ଲଗା, ସାବୁନ ଲଗେଇ କରି ଗଧୁଆ, सब खत्म हो जाता है ना अंशी? ତ ଭଲ୍ କରି ବସିର୍ ଖା। ଏତେ ଶରୀଫ ଯେ ମୋର୍ ଗଧୁଆରୁ ହିଁ ଷ୍ଟାର୍ଟ ହେସି। ଏତେ ଶରୀଫ ଯେ ମୋର୍ ଗଧୁଆରୁ ହିଁ ଷ୍ଟାର୍ଟ ହେସି। ରାଏତ୍ ସାରା କାମ୍ କରି କରି ବିଚରେ ଥକି କରିଛନ୍, ଶୁଇଛନ୍ ରେ ଉଆ।